ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ। ଆପଣମାନେ ହୁଏତ ନାଇଁ ଜାନିଥିବେ କି 2006ରେ ଆମେରିକାରେ ଗୁଟେ ଆର୍ଟିଫିସିଆଲ ଜ୍ୱାଲାମୁଖୀ ନିର୍ମାଣ କରାଯାଇଥିଲା, ଯାର ବଜେଟ୍ ଥିଲା 1 ଲାଖ ଡଲାର। ବୋଇଲେ ଆପଣ ଜାନିପାରୁଥିବେ କେତେ ଖର୍ଚ୍ଚା ହେଇଥିଲା ସେନେ। ତ ସେତାର ଛୋଟିଆ ରୁଆ ଆମେ ଆଜି ଘରେ ଟ୍ରାଏ କର୍ମା, ଯେନ୍ଟା କି ଦେଖବାର୍ ଲାଗି ବହୁତ ସୁନ୍ଦର ଆଉ ବହୁତ ସିମ୍ପଲ। ତ ଚାଲୁନ୍, ଡେରି ନାଇଁ କରିକିରି ଭିଡିଓକେ ଷ୍ଟାର୍ଟ କର୍ମା। ଦରକାର ହେବା ତେଲ୍। ଆପଣ କେନ୍ସି ବି ତେଲ୍ ନେଇ ପାରନ୍ ରାନ୍ଧଲା ବେଲେ। ତାରପରେ ଦରକାର ହେବା ଆପଣଙ୍କୁ କଲର୍, ମିଠା କଲର୍, ଯେନ୍ଟା ମିଠାରେ ଦେସନ୍, ସବଜି ମାନକୁ ବି ଦିଆହେସି। ତାରପରେ ଆପଣ ନେଇପାରବେ ଗେସୋଫାଷ୍ଟ ଟ୍ୟାବଲେଟ୍, ଗ୍ଲାସ୍ ଆଉ ପାଣି। ଭିଡିଓଟା କେନ୍ତା ଲାଗଲା? ଆଶା କରୁଛେଁ କି ଭିଡିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ବୋଇଲେ ଭିଡିଓଟାକେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।